ଆଜ୍ଞା ନମସ୍କାର, ସବୁ ଦର୍ଶକ ବନ୍ଧୁମାନଙ୍କୁ ମୋର ନମସ୍କାର। ଆଉ କାଲି ଯେନ୍ ଭିଡିଓଟା ଛାଡ଼ିଥିଲୁ ଆଜ୍ଞା, ସେ ଝାରଖଣ୍ଡର ଜରିଆଗଡ଼ ପ୍ରୋଗ୍ରାମ ଯେନ୍ ଯାଇଥିଲୁ, ରାତିରେ ଆମେ 10, 10:30 ବଜେ ବାହାରିଛୁଁ। ଆଉ ଇଟା ସକାଲ ଜଷ୍ଟ ଇନ ପାଏଲା, ଆଉ ଇନ ଆଉ 50 କିଲୋମିଟର ଆଡ଼କେ ଅଛେ। ବେଲେ ଇନ ଉତିଲନୁ ଟିକେ, ବେଲେ ଏଥିର୍ ସୌନ୍ଦର୍ଯ୍ୟ ଟିକେ ଝାରଖଣ୍ଡର ଭଲ୍ ଲାଗଲା ବେଲେ ତମକୁ ଦେଖାନୁ। ଏଇଟା ଭାଇମାନେ ଉତରୁଛନ୍ ଦେଖୁନ୍। ପହଲାରୁ ଉତିରଲେ ଆମର ସମ୍ବିତ ବାବୁ, ତାପରେ ଉତିରଲେ ଆମର ମୁଢ଼ ଗୁରୁ। ଏଇଟା ଦେଖୁନ୍, ମୁଢ଼ ଗୁରୁ ପରେ ଇହାନି ସରୋଜ ଭାଇ। ବହୁତ ସୁନ୍ଦର ପରିବେଶଟା, ବହୁତ ବଢ଼ିଆ ହେଇଛେ କିନ୍ତୁ। ଆଉ ଆର୍ ପିଲାମାନେ ନୁହେଁ ଉତରନ୍ ତାଲ୍। ଦେଖବେ, ଏଇଟା ଗୋଟେ କେନ୍ ପାଖେ ଅଛୁଁ, ଏଇଟା ତ ଜନା ନାଇଁ ଯିବା, ବାକି ଜନା ପଡ଼ବା। ଏ ଦେ ଆମର କୃପା ବାବୁ ଇହାନି ଆସଲେ, ତାକେ ସ୍ୱାଗତ କରବାର୍ ଲାଗି କୁକୁର ପଟେ ବି ଠିଆ ହେଇଛେ। ଆଉ ଏଇଟା ମାନସ ବାବୁ ଶୁଇକରି ଇହାନି ଉଠୁଛନ୍। ଏଇଟା ଆମର ମେନ୍ ଦେଖୁନ୍, ଏଇଟା ଯେନ୍ ବାହାରଲେ ଇହାନି ଗୋଟେ ମେନ୍ କଳାକାର ଆମର କୁବେର ଗୁରୁ, କୁବେର ନାଗ। ତାପରେ ଆମର ହ୍ୟାଣ୍ଡସମ୍ ହିରୋ ମାନେ ବାହାରୁଛନ୍। ତାପରେ ଆଗ ଡଣିଆ ଯେନ୍ଟା କି ଆଗ ନଚିନିଆ ବାଲକଟ ବାଲା ଗଜା, ଏ ତାରାଦା ବାହାରଲେ। ଆମର ମେନ୍ ମେନ୍ ଖେଳାଳି ମାନେ ଟିକେ ନୁହେଁ ବାହାରନ୍, ସେଥିର୍ଲାଗି ଗାଡ଼ି ଭିତରକେ ଟିକେ ପଲେଇ ଯିମା। ଦେଖୁନ୍ ଟିକେ ପିଲାମାନେ ବସିଛନ୍। ବାହାରନ୍, ବାହାରନ୍, ଟିକେ ଜଲଦି ଜଲଦି ବାହାରନ୍। ଆଜ୍ଞା ମାନେ ଦେଖବେ। ଝାରଖଣ୍ଡର କୁତ୍ତା। ଏଟା ଝାରଖଣ୍ଡର କୁତ୍ତା। ଆର୍ ଏବେ ବାହାରଲେ ଆମର୍ ଯେନ୍ଟା କି ସମ୍ରାଟ ବାହାକ ହିରୋ ବାବୁ, ଆର୍ ଆମର୍ ଗୁରୁ ବାହାରି ଗଲେ। ହାଇ ଟିକେ କରିନିଅ ଗୁରୁ, ଟିକେ ହାଇ ଟିକେ କରିନିଅ। ଓ, ଏକ ନମ୍ବର। ସେ ଆର୍ ଗୁଟେ ଗୁରୁ ଫେର୍ ଅଛନ୍, ନୁହେଁ ଆସନ୍ ତାଲ୍। ଏ ଦେଖୁନ୍, ଗାଡ଼ି ମଟର ବି କେନ୍ତା ଆସୁଛେ। ଏନ ପିଲାମାନେ ଆମର୍ ମଜା ମସ୍ତି କରୁଛନ୍, ବହୁତ ସୁନ୍ଦର ଭାବରେ ଚାଲିଛେ। ଏ ଝାରଖଣ୍ଡର ଦୃଶ୍ୟ କେଡ଼େ ସୁନ୍ଦର ଦିଶୁଛେ ଦେଖୁନ୍। ବଢ଼ିଆ ଟାଉନ ସିଟି, ବଢ଼ିଆ ଘର ଦ୍ୱାର ବି ଅଛେ। ଆମର୍ ସାଇଡ୍ ବାଗିର୍ ଅଛେ, କିନ୍ତୁ ଟିକେ ଟିକେ ଅଲଗା ଆଇଛେ। ଆର୍ ଇନ ଗୁଟେ ବଢ଼ିଆ ଜିନିଷଟେ ଦେଖାମି। ଧନ୍ୟବାଦ। ଚାଲୁନ୍, ଚାଲୁନ୍। ଦେଖବେ ଗୁଟେ କେନ୍ତା ନଏଜ୍‌ଟେ ଅଛେ ଯେ ଆମର୍। ଇଟା ଗୁଟେ କେନ୍ ଗାଁ ଯେ ଦେଖୁନ୍। ସୀମାନ୍ତ ଧନ୍ୟବାଦ। ତ ବହୁତ ସୁନ୍ଦର ଗାଁଟେ। ପିଲାମାନେ ଆମର ଚାଲୁଛନ୍। ରାତୁ ବସି ବସି ବୋରିଂ ହେଇକରି ସବ୍ ପୁରା ହରଦଙ୍ଗା ହେଇଗଲେନ। ଆର୍ ଇଟା ଦେଖୁନ୍ ଗୁଟେ ବଢ଼ିଆ ଦୃଶ୍ୟଟେ, ନଦୀ ଗୁଟେ। ଆଉ ପରିବେଶ ଆଜି ବହୁତ ବଢ଼ିଆ ଅଛେ ଆମର ଝାରଖଣ୍ଡ ରାଜ୍ୟ। ଓଡ଼ିଶା ଖାଲି ଭଲ୍ ଥିବା ବୋଲେ ଝାରଖଣ୍ଡ ବି ବହୁତ ସୁନ୍ଦର ପରିବେଶ ମାନେ ଅଛେ ଦେଖୁନ୍। ଆଉ ଠିକ୍ ଅଛେ, ପଛେ ଫେର୍ ଆଗକେ ଗଲା ଗାଁ ପାଖକେ ଦେଖାମି। ଆଜ୍ଞା ନମସ୍କାର।